ସବକୁ ମୋର୍ ଜୁହାର। ୟୁଟ୍ୟୁବ୍ ଚ୍ୟାନେଲ୍ PB blog 911 ତରଫରୁ ମୁଁ ସବକୁ ମୁଇଁ ହାର୍ଦ୍ଦିକ ଅଭିନନ୍ଦନ ଜଣାଉଛେଁ। ଆଜି ଆମେ ଆସିଛୁଁ ଏଇ ଢୋଲବନ୍ଦ ଗାଁରେ। ତ ଏନ୍ତା ଜଣେ ଗ୍ରାହକ ଆମର୍ ପାଖେ ଅଛନ୍, ଯାହାର୍ ନାଁ ହଉଛେ ପଙ୍କଜିନୀ ସାହୁ। ସେ ଜଣେ ଗୁଟେ ପୁରୁଣା ଗାୟିକା। ଆଉ ଆପଣଙ୍କୁ ପଚରାମି ଯେ ଆପଣ ଟିକେ ଆମର୍ ଦର୍ଶକମାନଙ୍କୁ ପରିଚୟ ପ୍ରଦାନ କରିବେ। ନମସ୍କାର, ମୋର୍ ନାଁ ପଙ୍କଜିନୀ ସାହୁ, ଗ୍ରାମ ଢୋଲବନ୍ଦ, ଜୟ ଜଗନ୍ନାଥ କୀର୍ତ୍ତନ ପାର୍ଟି, ତଲିପଡ଼ା। ତ ଆପଣ ଯେନ୍ କୀର୍ତ୍ତନ ଶିଖବା, କେଭୁ ଶିଖିଲେନ ଆରୁ କେନ୍ତା କେନ୍ତା କରି ଶିଖିଲେ, ସେ ବିଷୟରେ କୁହନ୍। ତ ଶିଖବାରଟା 3 ବରଷ ହଉଛେ। ଆଉ ଯାଉଛୁ ମହାପ୍ରଭୁଙ୍କର ନାମ ଧରବାର୍ ଲାଗି। ଆଉ ଯେନ ହେଲେ ବୈଠକି କରସୁଁ, ଆଉ ଏନ୍ତା ତ ବୈଠକି, ଖାଲି ବୈଠକି କରି ଯିବା। ନାମ ବୈଠକି କରସୁଁ। ପହଲା ଯେନ୍ ପ୍ରୋଗ୍ରାମ ଥିଲା, କେନ୍ ଗାଁ ନ ହିଁ ହେଇଥିଲା ପହଲା ପ୍ରୋଗ୍ରାମ? ପହଲା ପୁଢ଼େରଖାଇ ହେଇଥିଲା। ପୁଢ଼େରଖାଇ ନ ପହଲା ପ୍ରୋଗ୍ରାମ ହେଇଥିଲା। ପହଲା ଯେନ୍ ନାଚି ଗଲ ପୁଢ଼େରଖାଇକେ, ସେନ କେନ୍ତା ଲାଗଲା ଆରୁ ନିଜକେ ତାର୍ ମାନେ ଇଟା ମୁଇଁ ପହଲା ନାଚି ଆଇଛେଁ ବୋଲିକରି କେନ୍ତା ଅନୁଭବ କଲେ? ସେନ ତ ବହୁତ ଭଲ୍ ଲାଗଲା, ଯେହେତୁ ମୁଇଁ ଆଖଡ଼ା ବି ନି କରି, ଦିନେ ଥିଲା ଆଉ ଯାଇଥିଲି, ବହୁତ ଭଲ୍ ହେଇଥିଲା। ଆପଣ ଯେନ୍ କୀର୍ତ୍ତନ ଶିଖିବାର କେତେ ବରଷ ହେଲା? ବରଷଟା 5-6 ବରଷ ହେଇଗଲାନ। ହେଲେ ନି ଯାଉଥି, ଏକା 3 ବରଷ ହଉଛେ ଯାଉଛୁ। ତ କୀର୍ତ୍ତନ ଆପଣଙ୍କର ମା ଘରେ ଶିଖିଲେ କି ଆସିକରି ତମର ଏ ଶାଶ ଘରେ ଶିଖିଲେ? ଶିଖବାଟା ଇନୁ ବି ନି ଶିଖି, ହଠାତ୍ ଯାଇକରି ଇଟା କୀର୍ତ୍ତନ କରୁଛୁ, ଇନୁ ଶିଖୁଛୁ। ହଁ। ତ ଗୁରୁ କରିକରି ଶିଖିଲେ କି ନି, କି ନିଜେ ନିଜେ ଇଟା କରିକରି ଶିଖିଗଲେ? ଗୁରୁ ନି କରବାରଟା, ଗୁରୁ ଗୁଟେ ଦରକାର ବୋଲିକରି ଚାହୁଁଛୁ ଆମେ। ତ ଖାଲି କୀର୍ତ୍ତନ କରସନ୍ କି ଘରେ କୀର୍ତ୍ତନ ଛଡ଼ା ଆଉ ବି କାମ ବୁତା କରସନ୍? କାମ ତ ବହୁତଟେ ଅଛେ। ହଁ, ତ କାଁ କାଁ କାମ? କିରାନା ଅଛେ, ଫେନ୍ସି ଅଛେ, କପଡ଼ା ଲତା ଦୁକାନ ବି ଅଛେ, ସବୁ ସମ୍ଭାଲସି। ଆରୁ ଘରର କାମ ଧନ୍ଦା, ଚାଷ ବାଡ଼ି ବି ସବୁ କରସି। ତ କୀର୍ତ୍ତନ ଛଡ଼ା ବି ଆଉ ସିଲେଇ କାମ, କପଡ଼ା କାମ, କିରାନା କାମ। ହଁ। ଏତ୍କି ଆଉ ଘରର ରନ୍ଧା ବଢ଼ା। ଏତ୍କି କମ୍ ଟାଇମରେ ସବୁ ମ୍ୟାନେଜମେଣ୍ଟ କରି ପାରସନ୍ କି ନାଇଁ? ହଁ, ହେସି, ଟାଇମଟେ ବାହାର କରି କରି। ଇହାଦେ ଆମର୍ ଦର୍ଶକଙ୍କର ଲାଗି ଗୁଟେ ସୁମଧୁର ଗୀତ ଗାଇକରି ଶୁଣାବି। ହଁ। ପାବନ ବିହାରୀ ଲାଲ की जय। बोल भाई। राधे श्याम। ମାନି ଜାନି ମାଇ ରେ, ନ ଯା ସଂସାରେ, ମାନି ଜାନି ମାଇ ରେ, ନ ଯା ସନ୍ନ୍ୟାସରେ, ତତେ ମୁଛିର ବାପ ବଞ୍ଚି ପାରିବିନି ରେ, ତତେ ମୁଛିର ବାପ ବଞ୍ଚି ପାରିବିନି ରେ, ନିମାଇ ଆରେ, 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 ମାନି ଯା ଫେରି, ଆରେ, ଆରେ, ନିମାଇ ଆରେ, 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 ମାନି ଯା ଫେରି, ଆରେ, ଆରେ, ମାନି ଜାନି ମାଇ ରେ, ନ ଯା ସନ୍ନ୍ୟାସରେ, ମାନି ଜାନି ମାଇ ରେ, ନ ଯା ସନ୍ନ୍ୟାସରେ, ତତେ ମୁଛିର ବାପ ବଞ୍ଚି ପାରିବିନି ରେ, ତତେ ମୁଛିର ବାପ ବଞ୍ଚି ପାରିବିନି ରେ। ଗୁଟେ ଭଜନ ଗାଇକରି ଆପଣଙ୍କୁ ଶୁଣାଲେ, ବହୁତ ବହୁତ ଧନ୍ୟବାଦ। ତ ଆପଣଙ୍କର ନନୀ ବାବୁ କେତେଟା ଅଛନ୍ ପରିବାର? ଗୁଟେ, ନିନି ଗୁଟେ। କୀର୍ତ୍ତନ କରସନ୍ ଯେ ଆପଣଙ୍କର ଶାଶୁ ଶ୍ୱଶୁର କିମ୍ବା ହଉ ଆପଣଙ୍କର ହଜବେଣ୍ଡ, ତ ତାକର ମତ କାଣା ଅଛି ଯେ ଟିକେ ଆପଣ ଆମର ଦର୍ଶକ ବନ୍ଧୁ ଟିକେ ଶୁଣବେ। ସପୋର୍ଟ ତ ସଭେ କରସନ୍, ମୋର୍ ହଜବେଣ୍ଡ ବି ବହୁତ ସପୋର୍ଟ କରସନ୍। ଜାଣା ହେଲେ ବି, ଯେନ ହେଲେ ବି ଅନା ନିଆ ସବୁ କରସନ୍। ଛୁଆମାନେ ବି ବହୁତ ସଧେସନ୍। ତ ଝନେ ଝନେ ଏନ୍ତା ଥିସନ୍ କି ଯେ ନାଇଁ, ଆମର୍ ନନୀ ହଉ କି ବାବୁ ହଉ କି ଯେ ବି ହଉ, ଏ କୀର୍ତ୍ତନ ଆମର୍ ନନୀ ନି କରି ଯାଏ, କି ଆମେ ତାହାକେ କୀର୍ତ୍ତନ ନି କରି ଦଉଁ ବୋଲିକରି କହେସନ୍। ସେନ୍ତା ଆପଣଙ୍କର ହଜବେଣ୍ଡ କୀର୍ତ୍ତନରେ ବହୁତ ସପୋର୍ଟ କରସନ୍ କି ନାଇଁ? ବହୁତ ସପୋର୍ଟ କରସନ୍, ନେଇ ବି ଯାଏସନ୍, ଯେ ସୁବିଧା ଅସୁବିଧା କାଣା ହେଲେ ନି ହେଲେ ଜାଣା କହେଲେ ବି ନେଇ ନି ବଲନ୍। ତାକର୍ ଅନୁସାରେ ମୁଇଁ କୀର୍ତ୍ତନ କରୁଛେଁ। ହଁ, ଆଉ ଗୁଟେ ଏନ୍ତା ସୁମଧୁର କଣ୍ଠରେ ଗୀତ ଗାଇବାର ଲାଗି ଆପଣଙ୍କୁ ଅନୁରୋଧ କରୁଛେଁ। ରାମ ନାମ ସାର ରେ, କୃଷ୍ଣ ନାମ ସାର, ରାମ ନାମ ସାର ରେ, କୃଷ୍ଣ ନାମ ସାର, ଦୁନିଆ ସାର ରେ, ଦୁନିଆ ସାର, ଦୁନିଆ ସାର ରେ, ଦୁନିଆ ସାର। ଭଜରେ ମନ ସୀତାରାମ, ଭଜରେ ମନ ରାଧେଶ୍ୟାମ, ଭଜରେ ମନ ସୀତାରାମ, ଭଜରେ ମନ ରାଧେଶ୍ୟାମ। ରାମ ନାମ ସାର ରେ, କୃଷ୍ଣ ନାମ ସାର, ରାମ ନାମ ସାର ରେ, କୃଷ୍ଣ ନାମ ସାର, ଦୁନିଆ ସାର ରେ, ଦୁନିଆ ସାର, ଦୁନିଆ ସାର ରେ, ଦୁନିଆ ସାର। କୀର୍ତ୍ତନ କର ରେ ଭାଇ, କୀର୍ତ୍ତନ କର, କୀର୍ତ୍ତନ କର ରେ ଭାଇ, କୀର୍ତ୍ତନ କର। ଭଜରେ ମନ ସୀତାରାମ, ଜପରେ ମନ ରାଧେଶ୍ୟାମ। ଆଜ୍ଞା, ଇ ରାମ ନାମଟା ସାର୍ ଏ ଆରୁ କୃଷ୍ଣ ନାମଟା ସାର୍ ଏ। ଆରୁ ଦେଖଲେ ତ ଆମର୍ ଇ ଢୋଲବନ୍ଦ ଗାୟିକା ଶ୍ରୀମତୀ ପଙ୍କଜିନୀ ସାହୁଙ୍କ ବିଷୟରେ ସବୁ କିଛି ଜାନଲେ। ତ ଆଗକେ ଆଉ ଏନ୍ତା ଏନ୍ତା କୀର୍ତ୍ତନ ସିଙ୍ଗର ହଉ କି ପାଲାୟନ ସିଙ୍ଗର ହଉ, ଆପଣମାନକେ ସମକେ ଭେଟେଇ ଦେବାର୍କେ ଆମେ ପ୍ରୟାସ ଜାରି ରଖମୁ। ଆପଣଙ୍କର ସପୋର୍ଟ ସଦାବେଲେ ଆମର୍ ମାନଙ୍କର ପାଖେ ଥାଉ। ଏତିକି କହିକରି ମୁଇଁ ବିଦାୟ ନଉଛେଁ। ଜୁହାର।